ଦଶହରା ମାସର ଖାସ୍ କଲେକ୍ସନ ଭାଇ। ଏଟା ଦେଖୁନ୍, ରେଡିୟମ କଲର ଟାଇପର ଅଛେ, ଚମକି ଦେଖୁନ୍, ଘୋଡ଼ା ମାନେ। ପୁରା ରେଡିୟମ ବାଗି ସେ ଘୋଡ଼ା ମାନେ ଚମକୁଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ମାତ୍ର 7000 ରେ ମିଲିଯିବା। ମାତ୍ର? ମାତ୍ର 7000 ରେ ମିଲିଯିବା। ଡବଲ ଷ୍ଟାର ସପ୍ତା ଛଅ ଧଡ଼ି ଦେଖୁନ୍, ମୁଇଁ ତ 10-11 ହଜାର ହେଇଥିବା ବୋଲି ଦେଖୁନ୍। ଦଶହରା କେତେ ବଢ଼ିଆ ଲାଗୁଛେ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ ଦେଖୁନ୍, ପୁରା ତ। ଏଟା କେତେ ସାଇନିଂ ବି ଆସୁଛେ। 11-12 ହଜାର ହେଇଥିବା ଯେନ୍ତା ଦିଶୁଛେ। ମାତ୍ର ନହେଲେ ମାନେ ବି ପୁରା 5000, 6000 ଶାଢ଼ୀ ବାଗି ଆଞ୍ଚଲ ଅଛି। ଆଞ୍ଚଲ ଦେଇଛେ, ହେନ୍ତା ଦିଶୁଛେ ବି ଶାଢ଼ୀ ମାନେ ଦେଖୁନ୍। ମାତ୍ର 2800 ରେ ଆସିଯିବା। ଏଟା ବି ମାତ୍ର 3000 ରେ ଆସିଯିବା ଦେଖୁନ୍। ପହଲେ ବି ସତ୍ ନାଲେ ସେଦିନ ବୋଲି କୁହାଯାଏସି ସମ୍ବଲପୁରର ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ଏଟା। ଏଟା ମାନେ 6 ମାସ ପରେ ଆମେ ଫେର୍ ଏଟା ଆନିଛୁ। ମିଲିଛେ ଦେଖୁନ୍ ଏଟା। ମିଲିଛେ ଏଟା। ବହୁତ ହି ଭାଇରାଲ ଦେଖୁନ୍, ଡିଜାଇନର ମଡେଲର ପିନ୍ଧା ଶାଢ଼ୀ ଦେଖୁନ୍। ଏଟା ଆମେ ଯେତେବେଲେ ଆସିଯିବା, ମାତ୍ର 5500 ରେ ଆସିଯିବା। ବଢ଼ିଆ, 5500 ରେ ଡବଲ ଷ୍ଟାର, ଫେର୍ ଛଅ ଧଡ଼ି। ଛଅଟା ବର୍ଡର ଆସବା। ଇତାର ବି ବ୍ଲାଉଜ ରେ ୱାର୍କ ଅଛେ। ଦେଖୁନ୍ ଆଞ୍ଚଲ। ଏଟା ବି 6100 ରେ ଆସବା। 6100 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ। ହଁ, ଏଟା ଅଜନା ପାଡ଼ି ଶାଢ଼ୀ ଏ। ଏଟା ଦେଖୁନ୍ ଆଞ୍ଚଲ। ମାତ୍ର 7000 ରେ ମିଲିଯିବା। ମାତ୍ର 7000 ଟଙ୍କା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରିକା ପହଞ୍ଚିଲିନ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରକେ। ଆଉ ତାଙ୍କର୍ ତ ଜାନିଥିବେ, ସମ୍ବଲପୁରର ସବୁନୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ବେଲେ ଇଟା ହିଁ। ଇନ ଯେତ୍କି ଶସ୍ତା ମିଲସି, ମାର୍କେଟ ସାରା ଖୋଜବେ ବେଲେ ବି କାହିଁ ନା ପାର୍। ଆଉ ଆଜିକା ଦଶହରାର ଭାଇଜୁତିଆର ପୁରା ଖାସ୍ କଲେକ୍ସନ ଆସିଯାଇଛେ, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ହିଁ ବହୁତ ପସନ୍ଦ କରବେ। ଆଉ ପୁରା ହୋଲସେଲ ରେଟ୍ରେ ଶାଢ଼ୀ ମାନେ ମିଲୁଛେ, ଆଉ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ମାନେ ମିଲୁଛେ। ଆଜିକା ପୁରା ବଛା ବଛା ସିଲେକ୍ଟେଡ୍ ସମ୍ବଲପୁରୀ ମାନେ, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ପସନ୍ଦ କରବେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍ ବିନା କାଟିକରି, ବହୁତ ହି ବଢ଼ିଆ ଲାଗବା ଏଇ ଭିଡିଓଟା। ଆଉ ଯେନ୍ ମାନେ ଦେଖୁଛନ୍ ଫେସବୁକ୍ରେ, ଏଇ ଭିଡିଓକେ ଗୁଟେ ଗୁଟେ ସେୟାର କରୁନ୍ ଆଉ ଚ୍ୟାନେଲକେ ଫଲୋ କରୁନ୍। ତ ଯାଉନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତାଙ୍କର ଦୁକାନକେ ଆସବେ ବେଲେ କଲେକ୍ସନ କିଛି ଏନ୍ତା ପ୍ରକାର ଦେଖବାର୍ ଲାଗି ପାଇବେ। ଦେଖୁନ୍, ଇ ଯେନ୍ ହ୍ୟାଙ୍ଗିଂ କରାହେଇଛେ ଶାଢ଼ୀ ମାନଙ୍କର ବି ଆପଣ ସ୍କ୍ରିନଶଟ ପଠାବେ ବେଲେ ସବୁ ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା। ଦେଖୁନ୍, ଇଆଡ଼େ ଦେଖୁନ୍, ପାଟର ଷ୍ଟକ୍ ଦେଖୁନ୍, କମ୍ ଦାମିକିଆ, ଦାମିକିଆ, ମିକ୍ସ ପାଟ, ପିଓର ପାଟ, ହାଫ୍ ଟିସୁ, ଫୁଲ୍ ଟିସୁ, ସବୁ ପ୍ରକାର କଲେକ୍ସନ ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍, କମ୍ ଦାମିକିଆ ସପ୍ତାର ଶାଢ଼ୀ ଦେଖୁନ୍, ଇଆଡ଼େ ଦେଖୁନ୍, ଡ୍ରେସ୍ ସେଟ୍ ନୁ ନେଇକରି ଇଆଡ଼େ ଦେଖୁନ୍, କମ୍ ଦାମିକିଆ ସବୁ କଲେକ୍ସନ ଆପଣମାନେ ଗୁଟେ ଜାଗାନୁ ହିଁ ଦେଖବାର୍ ଲାଗି ପାଇବେ। ଆଉ ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ଇ ସବୁ କଲେକ୍ସନ ସଜେଇକି ରଖିଦେଇଛନ୍। ତ ଯାଉ ତାଙ୍କନୁ ପଚରାମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆଉ ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର ସମଲେଶ୍ୱରୀ ମନ୍ଦିର ପାଖେ। ସମଲେଶ୍ୱରୀ ମନ୍ଦିର। ଆଉ କୁଷ୍ଟାପଡ଼ାକେ ଯାଉଛନ୍ ଆଉ କହୁଛନ୍ କି ଆପଣଙ୍କର ଦୁକାନ କେନୁ ବୋଲିକିରି। ଆଉ କୁଷ୍ଟାପଡ଼ାନୁ ମାତ୍ର 100 ମିଟର ହେବା, ଆଗକେ ଅଛେ। 100 ମିଟର ଆଗକେ ରେଲୱେ ଷ୍ଟେସନ ଗଲା ରାସ୍ତାରେ। ଗଲା ରାସ୍ତାରେ ଅଛେ। ଆଉ ଯେନ୍ ମାନେ ଜାନି ନାଇଁ ପାରନ୍, ସମଲେଶ୍ୱରୀ ମନ୍ଦିର ଆସବେ ଆଉ କଲ୍ କରବେ ବୋଲେ ଆମେ ନିଜେ ରିସିଭ କରବୁ। ନିଜେ ଯାଇକରି ରିସିଭ କରବେ ଆଉ ଆପଣମାନେ ତାଙ୍କ ଦୁକାନ। ଆମର ଦୁକାନ କୁଷ୍ଟାପଡ଼ାରେ ନାଇନ। ନାଇନ, ଜାନିଥନ୍। ବାର ବାର କୁହା ହଉଛେ ସେଥିଲାଗି ବୋଲି କୁଷ୍ଟାପଡ଼ାରେ ନାଇନ ତାଙ୍କର ଦୁକାନ। କୁଷ୍ଟାପଡ଼ାନୁ ଆଗକେ 100 ମିଟର ଆଗକେ ରେଲୱେ ଷ୍ଟେସନ ଗଲା ରାସ୍ତାରେ ଲେଫ୍ଟ ସାଇଡ୍ରେ ପଡ଼ବା। ଆଉ ଆପଣ ତ ଆସଲେ ବାହାରୁ ବିଲକୁଲ ଜାନି ନା ପାରନ୍, ତାଙ୍କର ନମ୍ବର ସେଥିଲାଗି ଦିଆ ହେଇଛେ, ଇନକ୍ୱାରି ନମ୍ବର, ସେଠି କଲ୍ କରବେ ବେଲେ ଆପଣଙ୍କୁ ନିଜେ ଯାଇକରି ରିସିଭ କରିକି ଆନବେ। ହଁ। ଆଉ ଏଇଟା ତ ଯେନ୍ ମାନେ ଦୁକାନକେ ଆସବେ, ଅନଲାଇନ ମଗାଲେ ବି ପଠଉଛନ୍? ଅନଲାଇନ ମଗାଲେ ବି ଆମେ କୋରିୟରରେ ପଠଉଛୁଁ, ଟେନସନ କିଛି ନାଇଁ, ଆରାମ ସେ ପୁରା ଘରକେ ଯାଉଛେ। ଘରକେ ଯାଉଛେ, ଦେଖୁନ୍। 3-4 ଦିନ ଲାଗବା। 3-4 ଦିନ ଭିତରେ ପହଞ୍ଚିଯିବା। ଆଉ ପ୍ରୋସେସ ବତେଇ ଦଉଛେ, ଯେନ୍ସି ଶାଢ଼ୀ ବି ଆପଣଙ୍କୁ ଇହାନି ପସନ୍ଦ ଲାଗବା, ସେଟା ସ୍କ୍ରିନଶଟ କରବେ, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେଠି ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗାଲେ ଆପଣଙ୍କର ନିକେ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚେଇ ଦିଆହେବା। ହଁ। ତ ଏଟା ଥିଲା ପ୍ରୋସେସ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ଆମେ ଦଶହରା ସ୍ପେଶାଲ ଦେଖମା, ଭାଇଜୁତିଆ ସ୍ପେଶାଲ, ନୂଆ ନୂଆ କଲେକ୍ସନ ମାନେ ଆସିଯାଇଛେ। ପୁରା ଖାସ୍ ଖାସ୍ କଲେକ୍ସନ। ପୁରା ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆସିଯାଇଛେ। ଆଉ ପୁରା ହୋଲସେଲ ଦାମରେ। ସବୁ ହୋଲସେଲ ରେଟ୍ ଲାଗବା। ଆଉ ଆମେ କମ୍ ଦାମରୁ ଆରମ୍ଭ କରମା। ଗୁଟେ ଗୁଟେ ପିସ୍ ଆମେ ଖାଲି ଦେଖେଇ ଦଉଛୁଁ। ସାମ୍ପଲ ବାଇ ଦେଖେଇ ଦେମା ଖାଲି ଗୁଟେ ଗୁଟେ ପିସ୍। ଇଟା ଆସବା ମାତ୍ର 700ରେ ଆସବା। ମାତ୍ର 700 ଟଙ୍କାରେ ଦେଖୁନ୍ ଶାଢ଼ୀ, କେତେ ବଢ଼ିଆ କ୍ୱାଲିଟି ଅଛେ। ଇଟା 1000ରେ ଆସବା, ତାର କଲର ଅପସନ ମାନେ ବି ମିଲିଯିବା। ବହୁତ ସାରା କଲର ଅପସନ ଇତାର ଅଛେ ଆଭେଲେବଲ। ଏଟା 1000 ଆସବା। ଇଟା 1200 ଆସବା। 1200 ଟଙ୍କାରେ ଦେଖୁନ୍। ଇଟା ବ୍ଲାଉଜ ପିସ୍ ଆସବା, ଇଟା 1400ରେ ଆସବା। 1400 ଟଙ୍କାରେ ଆସିବା ଦେଖୁନ୍, ମାଛ ଧଡ଼ି ବ୍ଲାଉଜ ପିସ୍ ଥାଇକରି। ଇଟା ଦେଖୁନ୍, ଇ କଲର ବି ହ୍ୱାଇଟରେ, ଇଟା ମାଖସନ୍। ଇଟା ଆସିଯିବା ମାତ୍ର 1700ରେ ଆସିଯିବା। 1700 ଟଙ୍କାରେ। ଇଟା ତାର ଆର୍ ଗୁଟେ, ମାନେ ହେଟା ବ୍ଲୁ ବର୍ଡର ଅଛେ, ଇଟା ରେଡ୍ ବର୍ଡର ଆସବା। ଇଟା ବି 1700ରେ ଆସବା। ମାତ୍ର 1700 ଟଙ୍କାରେ ଆସିଯିବା। 1700ରେ ବହୁତ ସାରା କଲେକ୍ସନ ଅଛେ। ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ। ଆର୍ ଯେନ୍ଟା ବି ଭଲ୍ ଲାଗବା, ସ୍କ୍ରିନଶଟ କରିକିରି ହ୍ୱାଟ୍ସଆପରେ ପଠାଲେ, ତାର ଫଟୋ କହିଲେ ବି ଆମେ ଫଟୋ ଦେଇଦେମୁ। ଆଉ ଇଟା ଅନଲାଇନ ଯଦି ପଠାଲେ, 50 ଟଙ୍କା ସିପିଂ ଲାଗବା। ସିପିଂ ଚାର୍ଜ ଏକ୍ସଟ୍ରା ଲାଗବା। ଦେଖୁନ୍, ଏଟା କେତେ କହିଲେ କି? ମାତ୍ର 1700ରେ ମିଲିଯିବା। ମାତ୍ର 1700 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଅଛି କଲେକ୍ସନଟା। ଇଟା ବହୁତ ସାରା ବୁକିଂ ହେସି ସବୁ ଭିଡିଓରେ। ସେଥିଲାଗି ବୋଲି ବାର ବାର ଦେଖା ହଉଛି। ଦେଖୁନ୍, ଆପଣମାନେ ନେଇ ପାରବେ 1700 ଟଙ୍କା ଦେଖୁନ୍। ଲମ୍ବା ଚଉଡ଼ା ବଢ଼ିଆ ଲାଗବା, ଆଉ ତାର କପଡ଼ା ବି ବହୁତ ବଢ଼ିଆ ଅଛେ। ମାତ୍ର 1700 ଟଙ୍କା। ମାତ୍ର 1700। ଆଉ ସିପିଂ ଯଦି ଅନଲାଇନ ନେଲେ ସିପିଂ 50 ଟଙ୍କା ଲାଗବା। ଇ ଯେନ୍ସି ଶାଢ଼ୀ ବି ଆପଣଙ୍କର ଯଦି ନେବାର ଇଚ୍ଛା ଲାଗୁଛେ, କେତେ ସ୍କ୍ରିନଶଟ ପଠାଉନ୍, ଆପଣଙ୍କୁ ପୁରା ଫଟୋ ମିଲିଯିବା। ଆପଣମାନେ ଅନଲାଇନ ବୁକିଂ କରବାର୍ ଲାଗି ସୁବିଧା ହେବା। ଏଟା ମାତ୍ର 1700ରେ। ମାତ୍ର 1700 ଟଙ୍କା ଲେଖା ଦେଖୁନ୍। କାହାକେ ଦେବାର୍ ଥିବା ଲାଗି ବି ସୁବିଧା ହେବା, ଘରେ ଡେଲି ୟୁଜ କରବାର୍ ଲାଗି ବି ସୁବିଧା ହେବା। ବହୁତ ବଢ଼ିଆ ଦେଖୁନ୍, ମାତ୍ର 1700 ଟଙ୍କା ଲେଖା। ଦେଖୁନ୍, ଡେଲି ୟୁଜ କରବେ, କାହାକେ ଦିଆ ଥୁଆ କରବେ ବେଲେ ବି ଆପଣଙ୍କୁ ବଢ଼ିଆ ହେବା। ଟିକେ ଟିକେ କଲର ମାନେ ଖାଲି ଅଲଗା ଅଲଗା ଆସବା। ଏଟା ମାତ୍ର 1700। ମାତ୍ର 1700 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା। ବହୁତ ହି ବଢ଼ିଆ ଅଛେ। ସୁନ୍ଦର କଲେକ୍ସନ ଦେଖୁନ୍, ମାତ୍ର 1700 ଟଙ୍କା। 1700ରେ ମିଲିଯିବା। କେତେ ବଢ଼ିଆ କ୍ୱାଲିଟି ଅଛି ଦେଖୁନ୍, 1700 ଟଙ୍କା ଲେଖା। ଯେନ୍ଟା ନେବେ 1700 ଟଙ୍କା ଲେଖା। ସବୁ କଲର ମାନେ ଟିକେ ଟିକେ ଅଲଗା ଅଲଗା ଆସବା, ବାକି ସେମ୍ ପ୍ରାଇସ୍, ସେମ୍ ଡିଜାଇନ ସବୁ ଆସବା, ସେମ୍ କପଡ଼ା ବି ଆସବା। 1700 ଟଙ୍କା ଲେଖା। ମାତ୍ର 1700। ଯେନ୍ସିଟା ବି ପସନ୍ଦ ଲାଗୁଛେ ଦେଖୁନ୍, କେତେଟା କଲର, କେତେଟା ଡିଜାଇନ ଅଛେ ଦେଖୁନ୍, ମାତ୍ର 1700 ଟଙ୍କା ଲେଖା। ତାରପରେ ଦେଖମା। ଇଟା ଆସବା 1800। 1800 ଟଙ୍କା, 100 ଅଧିକା ଏଟା। ହଁ, ଇଟା 100 ଅଧିକା ଅଛେ। ଇଟା କାମ ଟିକେ ଅଧିକା ଅଛେ। ଇଟା ବି 1800ରେ ଆସବା। ଇଟା ବି ଦେଖୁନ୍ 1800 ଟଙ୍କାରେ ଆସିଯିବା। ଇଟା ବ୍ଲୁରେ ପିଙ୍କ କଲର ଅଛେ। ଇଟା ବି 1800ରେ ଆସବା ଦେଖୁନ୍। ଇଟାର ଟିକେ ଅଲଗା କ୍ୱାଲିଟି ଅଛେ। ମାତ୍ର 1800। ମାତ୍ର 1800 ଟଙ୍କା। କେନ୍ କଲେକ୍ସନ ଦେଖମା? ଇହାଦେ 3000 ଭିତରେ ଟିକେ କଲେକ୍ସନ ମାନେ ଦେଖମା। ଭଲ୍ ଭଲ୍ କଲେକ୍ସନ 3000 ଭିତରେ। ଏଥିରେ ବ୍ଲାଉଜ ପିସ୍ ମାନେ ନା ଆସେ। 3000 ଭିତରେ କେନ୍ସିଥିରେ ବ୍ଲାଉଜ ପିସ୍ ନା ଆସେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, 3000 ଭିତରେ ଦେଖୁନ୍ ଏଟା। ଇଟା ମାତ୍ର 2800ରେ ଆସବା। ମାତ୍ର 2800 ଟଙ୍କା ଦେଖୁନ୍, ଶାଢ଼ୀର କ୍ୱାଲିଟି ବୋଧେ 4045 ହେଇଥିବା ବୋଧେ ଯେନ୍ତା ଦିଶୁଛେ ଯେ। 2800 ଟଙ୍କା। ବହୁତ ବଢ଼ିଆ ଲାଗବା, କଲର କମ୍ବିନେସନ ବି ବହୁତ ବଢ଼ିଆ ଅଛେ। ଆଁଚଲ। ଇଟା ବି ମାତ୍ର 2800ରେ ଆସବା, ଅରେଞ୍ଜରେ ବ୍ଲୁ। ଦେଖୁନ୍, 2800 ଟଙ୍କାରେ ଅରେଞ୍ଜ କଲର, ବ୍ଲୁ ଧଡ଼ି ଆଁଚଲ। ମାତ୍ର 2800ରେ ଆସବା। ପିଙ୍କ କଲରରେ ଦେଖୁନ୍, ବ୍ଲୁ ଧଡ଼ି ଆଁଚଲ, ଏଟା ଦେଖୁନ୍ ଆଁଚଲ। ଆଁଚଲ ମାନେ ବି ପୁରା 5000, 6000 ଶାଢ଼ୀ ବାଗି ଆଁଚଲ ଅଛେ। ଆଁଚଲ ଦେଇଛେ, ହେନ୍ତା ଦିଶୁଛେ ବି ଶାଢ଼ୀ ମାନେ ଦେଖୁନ୍। ମାତ୍ର 2800ରେ ଆସିଯିବା। ମାତ୍ର 2800 ଟଙ୍କା ଦେଖୁନ୍, ଶାଢ଼ୀର କ୍ୱାଲିଟି ଏକ ନମ୍ବର ଅଛେ। ତାରପରେ ଦେଖୁନ୍। ଏଟା ସପ୍ଟା ଆସବା। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ସପ୍ଟାର ଡିଜାଇନ ଥାଇକରି। ଇଟା ଆସବା ମାତ୍ର 2700ରେ ଆସବା। ଦେଖୁନ୍, ବହୁତ ହି ସୁନ୍ଦର ଅଛେ। ଦେଖୁନ୍, ମାତ୍ର 2700 ଟଙ୍କାରେ ଟେରାକୋଟା ଡିଜାଇନ ଅଛେ। ଏଟା ଦେଖୁନ୍ ଏଟା। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। ଇଟା ଆସିଯିବା 2900ରେ ଆସିଯିବା। 2900 ଟଙ୍କାରେ ଆସିଯିବା। ଇଟା ମିଲନ ସପ୍ଟା ବି ଗୁଟେ ଗୁଟେ ଲାଇନ ଅଛେ। ଏ ଦେଖୁନ୍ ଆଁଚଲ। ଇଟା ଲାଇଟ କଲର ଉପରେ ଆସବା। ଇଟା ମାତ୍ର 2700ରେ ଆସବା। ମାତ୍ର 2700 ଟଙ୍କାରେ ଦେଖୁନ୍, ଏକ ନମ୍ବର ଦିଶୁଛେ। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଅଛେ 3000 ଭିତରେ। ଯେନ୍ଟା ବି ଦରକାର ଜଲଦି ଗଲେ ଟିକେ ଅର୍ଡର କରବେ, କାଏଁ ବେଲେ ସାଙ୍ଗେ ସାଙ୍ଗେ ସରି ଯାସି। ସାଙ୍ଗେ ସାଙ୍ଗେ ସରି ଯାଉଛେ। ଏଟା ଆସବା ମାତ୍ର 2800ରେ ଆସବା। ମାତ୍ର 2800 ଟଙ୍କାରେ ଆସିଯିବା। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଇଟା 2900ରେ ଆସିଯିବା। କେତେ ସୁନ୍ଦର ଅଛେ, କେତେ ବଢ଼ିଆ କାମ ଅଛି ଦେଖୁନ୍, 2900 ଟଙ୍କାରେ। ତାରପରେ ଦେଖୁନ୍, ବେବି ପିଙ୍କରେ ଅଛେ, ଏଟା ଦେଖୁନ୍ ଆଁଚଲ। ଆଁଚଲ ଆଉ ବଡି ପୁରା ସେମ୍ ଆସବା, କଲର ଖାଲି ଅଲଗା ଆସବା। ଇଟା 3200ରେ ଆସବା। 3200 ଟଙ୍କାରେ ଆସିଯିବା ଦେଖୁନ୍ ଶାଢ଼ୀ। ଇଟା କମ୍ ଦାମରେ ଉତ୍କଳ ଲକ୍ଷ୍ମୀ ଅଛେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପୁରା ହୋଲସେଲ ଦାମରେ ଉତ୍କଳ ଲକ୍ଷ୍ମୀ ଦେଖୁନ୍। ମାତ୍ର 3000ରେ ମିଲିଯିବା। 3000 ଟଙ୍କାରେ ଦେଖୁନ୍, ଆପଣମାନେ ପୁରା ପର୍ପଲ କଲରର ଉତ୍କଳ ଲକ୍ଷ୍ମୀ ପାଇଗଲେ। ତାରପରେ ଦେଖୁନ୍ ୟେଲୋ କଲର ଯେନ୍ଟା। ୟେଲୋରେ ଗ୍ରୀନ କଲରର କମ୍ବିନେସନ ଅଛେ। ଆଁଚଲ ବି ବହୁତ ବଢ଼ିଆ ଅଛେ। ଇଟା ବି ମାତ୍ର 3000ରେ ଆସିଯିବା। ମାତ୍ର 3000 ଟଙ୍କାରେ। ତାର ବଡି ଦେଖୁନ୍ କେତେ ବଢ଼ିଆ ଅଛେ। ଇଟା ଦେଖୁନ୍, ଡବଲ ବର୍ଡର ଆସିଯିବା। ଡବଲ ବର୍ଡର ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଇଟା ଆସିଯିବା ମାତ୍ର 3000ରେ ଆସିଯିବା, ଡବଲ ବର୍ଡର। ଡବଲ ବର୍ଡର ଦେଖୁନ୍, ମାତ୍ର 3000ରେ ମିଲିଯିବା। ଇଟା ବି ଡବଲ ବର୍ଡର ଅଛେ। ଅରେଞ୍ଜ କଲରରେ ବ୍ଲୁ କଲରର କମ୍ବିନେସନ ଅଛେ। ଇଟା ବି ଆସିଯିବା ମାତ୍ର 3000ରେ ଆସିଯିବା। ମାତ୍ର 3000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3000 ଟଙ୍କାରେ। ଇଟା ରାମା ଗ୍ରୀନରେ ବ୍ଲୁ କଲର କମ୍ବିନେସନ ଅଛେ। ବ୍ଲୁ ଧଡ଼ି ଆଁଚଲ, ଇଟା ଦେଖୁନ୍ ଆଁଚଲ। ଇଟା ବି ଆସିଯିବା ମାତ୍ର 3000ରେ ଆସିଯିବା। ବହୁତ ସୁନ୍ଦର ଅଛେ ଦେଖୁନ୍, ଡବଲ ଧଡ଼ିର ଫିନିସିଂ ମାନେ ଦେଖୁନ୍, ମାତ୍ର 3000 ଟଙ୍କାରେ ମିଲୁଛେ। ଇଟା ଗୁଟେ ୟେଲୋ କଲରରେ ରେଡ କଲରର କମ୍ବିନେସନ ଅଛେ। ଇଟା ବି ଡବଲ ବର୍ଡର। ଇଟା ବି 3000ରେ ଆସିଯିବା। ୟେଲୋ କଲର ଉପରେ ଅଛେ ଦେଖୁନ୍, ଇଏ କଲରର ମୁସ୍କିଲ କମ୍ବିନେସନ ଦେଖୁନ୍, ମାତ୍ର ଫେର୍ 3000 ଟଙ୍କାରେ। ଇଟା ବି ଡବଲ ବର୍ଡର ଆସବା, ଡବଲ ତଲେ ଉପରେ ସପ୍ଟା ବି ଆସବା ବର୍ଡର ମଝିରେ। ଇଟା ବି ମାତ୍ର 3000ରେ ଆସିଯିବା ଦେଖୁନ୍। ପହଲେ ବି ସତ୍ ନାଇଁ ଲାଗେ ସେଦିନ ବୋଲି କୁହାଯାଏସି, ସମ୍ବଲପୁରର ସବୁଥିରୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ବୋଇଲେ ଏଇଟା। ଆପଣମାନେ ହୋଲସେଲ ଦାମରେ ଶାଢ଼ୀ ନେଇ ପାରବେ ମାତ୍ର 3000 ଟଙ୍କା। ତାରପରେ ଦେଖମା। ଆଉ ଟିକେ ଅଧିକା ରେଟରେ ଟିକେ ଦେଖମା, ବ୍ଲାଉଜ ପିସ୍ ବାଲା ଦେଖମା ଇହାଦେ। ଇଟା ତାର ଆଁଚଲ ଆସବା। ଆଉ ବ୍ଲାଉଜ ପିସ୍ ବି ଅଛେ। ଏଇଟା ଦେଖୁନ୍ ଆଁଚଲ। ଇଟା ଆସିଯିବା, 3300ରେ ଆସିଯିବା। ଆଉ ବଡି ଦେଖୁନ୍, ମାତ୍ର 3300 ଟଙ୍କା। ଦେଖୁନ୍, ଶାଢ଼ୀର କ୍ୱାଲିଟି ଟିକେ। 3D ପ୍ୟାଟର୍ନରେ ଅଛେ, ବହୁତ ବଢ଼ିଆ ଲାଗୁଛେ। ଏ ବ୍ଲାଉଜ ପିସ୍ ଆସିବା ନାଇଁ? ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିକି 3300 ବେଲେ ପୁରା ହୋଲସେଲ ରେଟ୍ ଏଟା। ଦେଖୁନ୍, ଏଟା ତାରପରେ ଦେଖମା। ଇଟା ବି ଡବଲ ବର୍ଡର ଆସବା, ଇଥିରେ ବି ବ୍ଲାଉଜ ପିସ୍ ଆସବା। ଏଟାର ବର୍ଡର ଟିକେ ଅଲଗା କିସମର ଅଛେ। ଏଟା ଅଲଗା ଅଛେ। ଆଉ ଦେଖୁନ୍, ଇଟା ତାର ଫୁଲ ବଡିରେ ଦେଖୁନ୍, ଡବଲ ବର୍ଡର, ମଝିରେ ଇଟା ମୟୂର ମାନେ ଅଛେ। ବହୁତ ବଢ଼ିଆ ଲାଗୁଛେ। ଇଟା ମାତ୍ର 4000ରେ ଆସବା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଶାଢ଼ୀ। ଦେଖୁନ୍, ମାତ୍ର 4000 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖୁନ୍, ରାମା ଗ୍ରୀନ୍ କଲର, ବ୍ଲୁ ଧଣିଆ ଅଛି। ଡବଲ ବର୍ଡର ବି ଦେଖୁନ୍, କେତେ କିସମର ଦେଖା ହେଲାନ। ବହୁତ କମ କମ ଦାମରେ ଡବଲ ବର୍ଡର ମାନେ ଆସିଯିବା। ଯେନ୍ଟା କି ଦଶରା, ଭାଇ ଜୁତିଆ କି ସବୁ ନେଇକି ପିନ୍ଧି ପାରବେ। ହଁ। ଦେଖୁନ୍, ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସିଯିବା। ଆଉ ବଡି ଦେଖୁନ୍। ଏଟା ମାତ୍ର 4000ରେ ଆସିଯିବା। ଏକ ନମ୍ବର ଦିଶୁଛେ ଦେଖୁନ୍, ମାତ୍ର 4000 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଗୁଟେ ନର୍ତ୍ତକୀ ଡିଜାଇନରେ ଅଛେ। ନର୍ତ୍ତକୀ ଡିଜାଇନରେ ଡବଲ ବର୍ଡର। ଡବଲ ବର୍ଡର ଅଛେ। ଏଟା ରେଡ୍ କଲର, ରେଡ୍ କଲର ନୁହେଁ, ଏଟା ରାନୀ କଲର ଟାଇପରେ ଅଛେ ଟିକେ। ଏଟା ଦେଖୁନ୍ ଆଁଚଲ, ପୁରା ଗୋଲ୍ଡେନ ସାଇନିଂ ଅଛେ। ସାଇନିଂ ଆଉଛେ ପୁରା। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଶାଢ଼ୀ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 5000ରେ ମିଲିଯିବା। ଦେଖୁନ୍, ମାତ୍ର 5000 ଟଙ୍କା। ଦେଖୁନ୍, ଡବଲ ବର୍ଡର କେନ୍ କ୍ୱାଲିଟିର ମିଲୁଛେ ଶାଢ଼ୀ ଟିକେ ଦେଖୁନ୍, ଆପଣମାନେ ନେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଇଟା ପ୍ଲେନ୍ ବର୍ଡର ହେ। ପେପର ବର୍ଡର ଦେଖୁନ୍, ପେପର ବର୍ଡର ଥାନ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏ ଦେଖୁନ୍ ଆଁଚଲ। ଇଟା ଆସିଯିବା, 3300ରେ ଆସିଯିବା। ଆଉ ବଡି ଦେଖୁନ୍, ମାତ୍ର 3300 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ। ଇଟା ଗୁଟେ ନୂଆ ଡିଜାଇନରେ ଦେଖୁନ୍। ଇଟା ମାନେ 6 ମାସ ପରେ ଆମେ ଫେର୍ ଇଟା ଆନିଛୁ। ମିଲିଛେ ଦେଖୁନ୍ ଇଟା। ମିଲିଛେ ଇଟା। ବହୁତ ହି ଭାଇରାଲ ଦେଖୁନ୍, ଡିଜାଇନର ମଡେଲର ପିନ୍ଧା ଶାଢ଼ୀ ଦେଖୁନ୍। ଇଟା ଆମେ ଯେତେବେଲେ ଦେଖେଇଥିଲୁ, ବହୁତେ ଇଟା ବୁକିଂ ବି ହେଇଥିଲା। ଅର୍ଡର ଆସିଥିଲା ଏଟା। ହଁ, ଆଉ ଇଟାର ବ୍ଲାଉଜ ପିସ୍‌ରେ ବି ହେନ୍ତା ଧଡ଼ି କମ କାମ ହେବା। ଆଉ ତାର ବଡିଟା ଦେଖୁନ୍, ବ୍ଲାକ୍ କଲର ହେ, ଟେରାକୋଟା ହେଇକରି ଇଟାର କାମ ବହୁତ ବଢ଼ିଆ ହେଇଛେ। ଆଉ ମଡେଲର ଡିଜାଇନର। ଇଟା ଗୁଟେ ନ ପିସ୍ ଅଛେ, ଯାହାକେ ଦରକାର ଜଲଦି ଗଲା ଟିକେ ଅର୍ଡର କରବେ। ନା ତ ନା ପାନି କଲେକ୍ସନ। ଇଟା ଆସିଯିବା, 4500ରେ ଆସିଯିବା। ମାତ୍ର 4500 ଟଙ୍କାରେ। ଦେଖୁନ୍, ଶାଢ଼ୀର ଲେଭେଲ ଟିକେ ଦେଖୁନ୍, କେନ୍ ଲେଭେଲର ଶାଢ଼ୀ। ଆଉ ଏନ୍ତାଟା ମାନେ ୟାନି ବହୁତ ହି ଭାଇରାଲ ହଉଛେ। ଆପଣମାନେ ଇ କଲେକ୍ସନ ମାନେ ପୁରା ଦେଖୁନ୍, ହୋଲସେଲର ବି ଶସ୍ତା ଦାମରେ ତାକୁ ମିଲି ଯାଉଛେ। ଜଲଦି ଜଲଦି ବୁକିଂ କରୁନ୍ ଆଉ ଲେଟ୍ ନା କରୁନ୍, 3ରୁ 4 ଦିନ ଭିତରେ ପହଞ୍ଚେଇ ଦିଆହେବା। ଏ ଦେଖୁନ୍ ଆଁଚଲ। ଇଟା ପାଟ ବର୍ଡରରେ ଆସବା, ବ୍ଲାଉଜ ପିସ୍ ବି ଆସବା। ଆଉ ବସ୍‌ରେ ପଠଉନ୍ ବେଲେ ବି ପଠେଇଦେବେ ନାଇଁ? ହଁ, ବସ୍‌ରେ ବି ଆମେ ପଠାସୁଁ। ସମ୍ବଲପୁରରୁ ଯଦି ବସ୍ ଚଲୁଛେ ଆପଣଙ୍କର ଏରିଆରେ, ବସ୍‌ରେ ପଠଉନ୍ ବେଲେ ବି ପଠେଇଦେବେ। ଇଟା ଦେଖୁନ୍, ମାତ୍ର 5000 ଆସିଯିବା। ମାତ୍ର 5000 ଟଙ୍କାରେ। ଦେଖୁନ୍, ଶାଢ଼ୀ କେନ୍ତା ଦିଶୁଛେ ଯେ, ଏକ ନମ୍ବର ଲାଗଲା ଶାଢ଼ୀଟା। ବ୍ଲାଉଜ ପିସ୍ ଥାଇକି ଦେଖୁନ୍, ପାଟ ଧଡ଼ି ଟାଇପର ଅଛେ। ତାରପରେ ଦେଖମା ଛଅ ଧଡ଼ି। ଛଅଟା ବର୍ଡର ଆସବା। ଡବଲ ଆଉ ଡବଲ ଷ୍ଟାର ଆସବା। ଷ୍ଟାର ସବଟା ଆସବା ଲାଇଟ୍ କଲର ଉପରେ। କାମ ବି ବହୁତ ବଢ଼ିଆ ହେଇଛେ, ବ୍ଲାଉଜ ପିସ୍ ବି ଆସିଯିବା। ଏଟା ଆଁଚଲ, ଏଟା ବ୍ଲାଉଜ ପିସ୍। ଇଟା ଆସିଯିବା, ମାତ୍ର 5500ରେ ଆସିଯିବା। ବଢିଆ ଦେଖୁନ୍, 5500ରେ ଡବଲ ଷ୍ଟାର, ଫେର୍ ଛଅ ଧଡ଼ି। ଛଅଟା ବର୍ଡର ଆସବା। ଛଅ ବର୍ଡରରେ ଅଛେ ଦେଖୁନ୍। ଇଟା ଦେଖୁନ୍, ଚଉଡ଼ା ବର୍ଡର ଆସବା, ମାଛ ବର୍ଡର। ମଠା କଲର ଉପରେ ଇଟା ଆସବା। ବ୍ଲାଉଜ ପିସ୍ ବି ତାର ଚଉଡ଼ା ବର୍ଡର ଆସବା। ଏଇ ଦେଖୁନ୍ ଆଁଚଲ। ଇଟା ବି ମାତ୍ର 5500ରେ ଆସିଯିବା। ଏଇଟା ଦେଖୁନ୍, ମାତ୍ର 5500ରେ ଦେଖୁନ୍, ଚଉଡ଼ା ବର୍ଡର ଥାଇକି ଦେଖୁନ୍, ଆପଣମାନେ ନେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଆସିଲା ବିଚିତ୍ରାପୁରୀ ଶାଢ଼ୀ। ବିଚିତ୍ରାପୁରୀ ଇଟା ବ୍ଲୁ କଲରରେ ଅଛେ, ବ୍ଲାକ୍ କଲରର କମ୍ବିନେସନ ଅଛେ। ଏ ଦେଖୁନ୍ ଆଁଚଲ। ଡବଲ ବର୍ଡର, ମାଛ ବର୍ଡର ଆଇବା। ବ୍ଲୁ କଲରର ରେୟାର କାହିଁ ଦେଖବାର୍ ଲାଗି ବି ନା ପାନ୍। ଦେଖୁନ୍ ବିଚିତ୍ରାପୁର ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ, ଆପଣମାନେ ନେଇ ପାରବେ। ଇଟା ଆସବା, ମାତ୍ର 5500ରେ ଆସବା। 5500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ବିଚିତ୍ରାପୁରୀ ସମ୍ବଲପୁରୀ ଶାଢ଼ୀ। ଇଟା ଟିକେ ଇହାଦେ ଆମେ ଡବଲ ବର୍ଡର ଦେଖମା। ଡବଲ ବର୍ଡର ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ବହୁତ ହି ଚଲସି ଦଶହରା ମାସରେ ଡବଲ ବର୍ଡର। ମାତ୍ର 6000ରେ ଆସବା। 6000 ଟଙ୍କାରେ ଦେଖୁନ୍ ଡବଲ ବର୍ଡର। ଇଟା ଚଉଡ଼ା ବର୍ଡର ଅଛେ। ସିଙ୍ଗଲ ଧଡ଼ି ଦେଖୁନ୍, ଇ ଧଡ଼ି ମାନଙ୍କର ତ ଚାହିଦା ବେଶୀ। ଆର୍ ଦେଖୁନ୍, ପୁରା ହୋଲସେଲ ଦାମରେ ଇନ ମିଲବା। ଏ ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଆଉ ବଡି ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସିଯିବା। ଇଟା 6200ରେ ଆସିଯିବା। ମାତ୍ର 6200 ଟଙ୍କା। ଦେଖୁନ୍ କେତେ ବଢ଼ିଆ ସିଙ୍ଗଲ ଧଡ଼ିର ଶାଢ଼ୀ ଦେଖୁନ୍, ଯେନ୍ ଶାଢ଼ୀ ମାନେ ଆପଣମାନେ ଖୋଜୁଛନ୍ ଦେଖୁନ୍, ଇନ ପୁରା ହୋଲସେଲ ଦାମରେ ମିଲୁଛେ। ଇଟା ସପ୍ଟା, ଦିହି ସାରା ସପ୍ଟା ଆସବା, ଡବଲ ବର୍ଡର। ଆର୍ ସାଇନିଂ ବି ବହୁତ। ସାଇନିଂ ବି ଅଛେ। ଏଟା ମାତ୍ର 6000ରେ ଆସିଯିବା। ମାତ୍ର 6000 ଟଙ୍କାରେ ଆସିଯିବା। ଇଟା ବି 6000ରେ ଆସିଯିବା, ଡବଲ ବର୍ଡର। କାମ ଟିକେ ଟିକେ ଖାଲି ଅଲଗା ଅଛେ। ବହୁତ ହି ସାଇନିଂ ହଉଛେ। ପୁରା ପାଟ ଶାଢ଼ୀ ବାଗି ଲାଗବା, ହେତକି ସାଇନିଂ ଗ୍ଲେଜ୍ ଆସୁଛେ ଶାଢ଼ୀ ମାନେ। କଲର ଅଛେ, ବ୍ଲୁ ଧଡ଼ି ଆଁଚଲ ଅଛେ। ବ୍ଲୁ ଧଡ଼ି ଆଁଚଲ ଅଛେ। ଇଟା ଶଙ୍ଖ ଡିଜାଇନ, ହାତୀ ଡିଜାଇନରେ ଅଛେ। ଇଟା ବି ମାତ୍ର 6000ରେ ଆସିଯିବା। ବହୁତ ସୁନ୍ଦର ଅଛେ। ଦେଖୁନ୍, ମାତ୍ର 6000 ଟଙ୍କା ଦେଖୁନ୍, ଡବଲ ବର୍ଡର, ରାମା ଗ୍ରୀନ, ବ୍ଲୁ ଧଡ଼ି ଆଁଚଲ, ବହୁତ ଫିନିସିଂ ବାଲା ଶାଢ଼ୀ ଇଟା ମାନେ। ଇଟା ଦେଖୁନ୍, କଲର କମ୍ବିନେସନ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଡିଜାଇନର ପୁରା। ରାମା green colour, red colour, blue colour, ସବୁ ଟିକେ ଟିକେ କଲର ଅଛେ। କଲର କମ୍ବିନେସନ ବହୁତ ବଢ଼ିଆ ଲାଗୁଛେ। ଏ ଦେଖୁନ୍ ଆଁଚଲ। ଆଞ୍ଚଲ ବି ପୁରା ୟୁନିକ୍ ଅଛେ। ଆଉ ବଡ଼ ଦେଖୁନ୍, ଟେରାକୋଟାର ଚକ୍ର ଥାଇକରି ଦେଖୁନ୍, କେନ୍ତା କଲସର ଡିଜାଇନ ଥାଇକରି ଏକ ନମ୍ବର। ସପ୍ତା ଡିଜାଇନ ବି ହେଇଛେ, ଟେରାକୋଟା ହେଇଛେ। ଦେଖୁନ୍, କାମ ବି ବହୁତ ଅଛେ ଏଇଟା। ମାତ୍ର 6000ରେ ଆସିଯିବା। ମାତ୍ର 6000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଇଟା ନର୍ତ୍ତକୀ ଡିଜାଇନରେ ଆସବା। ନର୍ତ୍ତକୀ ଡିଜାଇନ, ତଲେ ତାଜମହଲ ଡିଜାଇନ। ତାଜମହଲ ଡିଜାଇନ। ଇଟା ଆସବା ମାତ୍ର 6000ରେ ଆସବା। ଏଇଟା ବି ଦେଖୁନ୍, ମାତ୍ର 6000 ଟଙ୍କା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡ଼ କେତେ ସଫା ଦିଶୁଛେ ଶାଢ଼ୀ ଦେଖୁନ୍। ଇଟା ଅରେଞ୍ଜରେ ବ୍ଲୁ କଲରର କମ୍ବିନେସନ ଅଛେ। ବହୁତ ବଢ଼ିଆ କ୍ୱାଲିଟି। ଇଟା ଗୁଟେ ଗ୍ରୀନ କଲରରେ ଅଛେ, ମେହେନ୍ଦି କଲରରେ ଅଛେ। ହେଇ ତାଜମହଲ ଡିଜାଇନ ହେ। ହେଇ ତାଜମହଲ ଡିଜାଇନ ନର୍ତ୍ତକୀ ବି ସମାନ, ଖାଲି କଲର ଅଲଗା। କଲର ଅଲଗା ଅଛେ। ଇଟା ବି 6000 ଆସବା। ସ୍କ୍ରିନଶଟ କରି ଟିକ୍ ମାରି ପଠାବେ, ଆପଣଙ୍କୁ ପୁରା ଫଟୋଟା ମିଲିଯିବା। ତାରପରେ ଦେଖମା, ଏଇଟା ବି ଦେଖୁନ୍ ଗୁଟେ ଡବଲ ବର୍ଡର। ଏଟା ଡବଲ ବର୍ଡରରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲର କମ୍ବିନେସନଟା। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍। ଏଇଟା ବି ମାତ୍ର 6000 ଆସବା। ମାତ୍ର 6000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏଇଟା ବି ଗୁଟେ ବହୁତ ବଢ଼ିଆ ଡବଲ ବର୍ଡର। ଏକ ସେ ଏକ କଲର, ଏକ ସେ ଏକ ଡିଜାଇନର ଦେଖୁନ୍, 3D ପ୍ୟାଟର୍ନରେ ଡବଲ ବର୍ଡର ଅଛେ, ଆର୍ କେନ୍ତା ସାଇନିଂ ହଉଛେ ଶାଢ଼ୀର। ସାଇନିଂ ବି ବହୁତ ବଢ଼ିଆ ଲାଗୁଛେ। ଏଟା ବି ମାତ୍ର 6000 ଆସବା। ମାତ୍ର 6000 ଟଙ୍କାରେ ଦେଖୁନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗଲା, ଅନଲାଇନ ମଗାବାର ଲାଗି ଚାହୁଁଛନ୍ ବୋଲେ ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନେ ଫଟୋ ଆଡ୍ରେସ ପେମେଣ୍ଟ ଦେଇକରି ଆପଣଙ୍କର ନିକେ 3ରୁ 4 ଦିନ ଭିତରେ ପହଞ୍ଚେଇ ଦିଆହେବ। ଏଟା ଦେଖୁନ୍, ବ୍ଲାଉଜରେ ୱାର୍କ ଅଛେ, ଡବଲ ବର୍ଡର। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ। ୱାର୍କ ଅଛେ। ଏଟା ବ୍ଲାଉଜ ପିସ୍ ହେ। ଦେଖୁନ୍, ଏଟା ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ କେତେ ହେଭି ୱାର୍କ ହେଇଛେ ଦେଖୁନ୍। ହେଭି ୱାର୍କ ହେଇଛେ। ଏଟା ମେହେନ୍ଦି କଲରରେ ବ୍ଲୁ କଲରର କମ୍ବିନେସନ ଅଛେ। ମାତ୍ର 6100ରେ ଆସବା। 6100ରେ ବ୍ଲାଉଜ ପିସ୍ ୱାର୍କ ଥିଲା, ଡବଲ ବର୍ଡର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍‌ର ଦେଖୁନ୍, ହୋଲସେଲରୁ ବି ହୋଲସେଲ ଦାମ ଏଟା ଦେଖୁନ୍। ଏଟା ପିଙ୍କ କଲରରେ ବ୍ଲୁ କଲରର କମ୍ବିନେସନ ଅଛେ। ଇତାର ବି ବ୍ଲାଉଜରେ ୱାର୍କ ଅଛେ। ଦେଖୁନ୍ ଆଞ୍ଚଲ। ଏଟା ବି 6100ରେ ଆସବା। 6100 ଟଙ୍କା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି ଆପଣମାନେ ନେଇ ପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। 6100 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ଥିଲା, ଡବଲ ବର୍ଡର ଦେଖୁନ୍, ବହୁତ ହି ଶସ୍ତା, ପୁରା ହୋଲସେଲ ରେଟ୍। ଆପଣମାନେ ନେଇକରି ବିକଲେ ବି ଚଲବା ଭାବୁନ୍ ଏତ୍କି। ଏଟା ଗୁଟେ ଡବଲ ବର୍ଡର ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ। ପେରେ ପେରେ ଡିଜାଇନ ଏଟା ଆଉ ସବୁବେଳେ ଚାହିଦା ଶାଢ଼ୀ। ହଁ, ବର୍ଡର ମଝିରେ ବି ସପ୍ଟା ଅଛେ, କୋଣାର୍କ ଚକ ଅଛେ। ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ ପିସ୍ ବି ଆସିଯିବା। ଏଟା ଆସିଯିବା, 6500ରେ ଆସିଯିବା। 6500 ଟଙ୍କା ଦେଖୁନ୍, ପେରେ ପେରେ ମଡେଲର ସପ୍ଟା ଡିଜାଇନର ଶାଢ଼ୀ। ଏଟା ଦେଖୁନ୍, ଡବଲ ମୟୂର ଆସବା, ସିଙ୍ଗଲ ବର୍ଡର ଉପରେ ରାମା ଗ୍ରୀନ କଲରରେ। ଏଟା ଦେଖୁନ୍, ରେଡ କଲରର କମ୍ବିନେସନ ଅଛେ। ଏ ଦେଖୁନ୍ ଆଞ୍ଚଲ। ଏଟା ଆସିଯିବା, 6500ରେ ଆସିଯିବା। ମାତ୍ର 6500। ଦେଖୁନ୍, ସିଙ୍ଗଲ ଧଡ଼ି ଥାଇକରି ବହୁତ ବଢ଼ିଆ ସବୁ ଶାଢ଼ୀମାନେ ଦେଖୁନ୍, ଯେନ୍ଟା କି ତାର ମାନେ ଦଶହରା ମାସରେ ଭାଇରାଲ କଲେକ୍ସନ, ଏଇଟା ସେ କଲେକ୍ସନମାନେ ଦେଖୁନ୍ ଆପଣ। ଏଟା ଗ୍ରୀନ କଲର ଅଛେ। ଗ୍ରୀନ କଲରରେ ରେଡ କଲରର କମ୍ବିନେସନ ଅଛେ। ଏ ଦେଖୁନ୍। ଏଟା ବି ବହୁତ ବଢ଼ିଆ ଆଞ୍ଚଲ, ସେମ୍ ଆଞ୍ଚଲ ଅଛେ। ଏଟା ବି 6500ରେ ଆସିଯିବା। ଏଟା ବି ଦେଖୁନ୍, ମାତ୍ର 6500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ଆଠଟା ବର୍ଡରରେ ଆସିଯିବା। ଆଠ ଧଡ଼ିରେ। ହାଫ ହାଫ ଏଟା ଅଛି, ଅର୍ଚନା ପାଢ଼ୀ ଯେନ୍ ପିନ୍ଧିଛନ୍। ହଁ, ହଁ, ଏଟା ଅର୍ଚନା ପାଢ଼ୀ ଶାଢ଼ୀ ହେ। ଏଟା ଦେଖୁନ୍ ଆଞ୍ଚଲ, ମାତ୍ର 7000ରେ ମିଲିଯିବା। ମାତ୍ର 7000 ଟଙ୍କା ଦେଖୁନ୍, ଆଠଟା ବର୍ଡର ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଅଛେ, ଆପଣମାନେ ପୁରା ହୋଲସେଲ ଦାମରେ ଏଟା ପାଇଯିବେ। ତାରପରେ ଦେଖମା। ଏଟା ଅଛେ ଆମର, ଏଟା ବି ଆଠଟା ବର୍ଡର ଅଛେ। ବାକି କଲର କମ୍ବିନେସନ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, କେତେ ଗ୍ଲେଜ ଆସୁଛେ। ପୁରା ନୂଆ ଲାଗୁଛେ ଶାଢ଼ୀଟା ଦେଖୁନ୍। ପୁରା ନୂଆ ଡିଜାଇନରେ ଅଛେ ଦେଖୁନ୍। କେତେଟା ମାଛ ଧଡ଼ି ଅଛେ, ଗନୁନ୍ ଖାଲି। ଗନି ବି ନା ପର। ଏଟା ବହୁତ ବଢ଼ିଆ ଲାଗୁଛେ, କେତେ ଗ୍ଲେଜ ଆସୁଛେ ଦେଖୁନ୍, ପୁରା ପାଟ ଶାଢ଼ୀର ମଡେଲ ଅଛେ ଏଟା। ମଡେଲ ଅଛେ। ଆର୍ କେନ୍ତା ଦିଶୁଛେ ବି ଦେଖୁନ୍ ଶାଢ଼ୀଟା। ମାତ୍ର 7000ରେ ମିଲିଯିବା। ଏଡ଼କି ବଡ଼ ଶାଢ଼ୀ ବି ଦେଖୁନ୍, ମାତ୍ର 7000। ମାତ୍ର 7000ରେ ମିଲିଯିବା, କେତେ ଗ୍ଲେଜ ଆସୁଛେ ଦେଖୁନ୍। ଯେନ୍ତା ଦିଶୁଛେ ତ 9-10 ହଜାର କହେବେ କେଁ ବୋଲତେ ଦେଖୁନ୍, 7000। ମାତ୍ର 7000ରେ ମିଲିଯିବା। ବହୁତ ହି ବଢ଼ିଆ ପୋଷାବା ଆପଣଙ୍କୁ ଏଟା ଯେନ୍ ମାନେ ନେବେ। ଏଟା ଗୁଟେ ଦେଖୁନ୍, ଛଅଟା ବର୍ଡର ଆସବା। ଆର୍ ଡବଲ ଷ୍ଟାର। ଆର୍ ଡବଲ ଷ୍ଟାର ସବଟା ଆସବା, କେତେ ଗ୍ଲେଜ ଆସୁଛେ, କେତେ ସାଇନିଂ ଆସୁଛେ ଦେଖୁନ୍। ହଳଦିଆ କଲରରେ ଫେର୍ ଅଛେ ଦେଖୁନ୍। ଆଞ୍ଚଲ ଦେଖୁନ୍। ଆଜିର ଭାଇରାଲ କଲେକ୍ସନ ଦେଖୁନ୍, ପୁରା ଦଶହରା ମାସର ଖାସ୍ କଲେକ୍ସନ ଭାଇ ଜୁତିଆର ଦେଖୁନ୍ ନା, ରେଡିୟମ କଲର ଟାଇପର ଅଛେ, ଚମକୁ ଦେଖୁନ୍, ଘୋଡ଼ା ମାନେ ଅଛେ। ପୁରା ରେଡିୟମ ବାକି ସେ ଘୋଡ଼ା ମାନେ ଚମକୁଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ମାତ୍ର 7000ରେ ମିଲିଯିବା ଏଟା। ମାତ୍ର? ମାତ୍ର 7000ରେ ମିଲିଯିବା। ଡବଲ ଷ୍ଟାର ସପ୍ତା ଛଅ ଧଡ଼ି ଦେଖୁନ୍, ମୁଇଁ ତ 10-11 ହଜାର ହେଇଥିବା ବୋଲେ ଦେଖୁନ୍। ଦଶହରା ସ୍ପେଶାଲ ଦେଖୁନ୍, ମାତ୍ର 7000 ମିଲିଯିବା। ମାତ୍ର 7000 ଟଙ୍କାରେ ଯେ ବି ନେବେ, ଖଣେ ଅଛେ, ଜଲଦି ଜଲଦି ବୁକିଂ କରୁନ୍। ଜଲଦି ଗଲା ଅର୍ଡର କରୁନ୍। ନା ତ ବିଲକୁଲ ନା ପାନ୍। ଡବଲ ଷ୍ଟାର ସପ୍ତା ଛଅ ଧଡ଼ିରେ ଆପଣଙ୍କୁ ମାତ୍ର 7000। ତାରପରେ ଇଟା ଆସବା ସିଙ୍ଗଲ ସପ୍ତା। ଇଟା ରାମା ଗ୍ରୀନ କଲର, ଇଟା ସ୍କାଏ ବ୍ଲୁ କଲର ଅଛେ। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ସିଙ୍ଗଲ ସପ୍ତାରେ ଅଛେ, ଛଅ ଧଡ଼ିରେ ଅଛେ, ଦେଖୁନ୍ ଆପଣମାନେ ନେଇ ପାରବେ। ଇଟା ବି ମାତ୍ର 7000ରେ ଆସବା। ବହୁତ ବଢ଼ିଆ ଅଛେ ଦେଖୁନ୍, ଆଉ ଫିନିସିଂ ବହୁତ ବଢ଼ିଆ ଅଛେ, 7000 ଟଙ୍କାରେ ଆପଣଙ୍କୁ ମିଲିଯିବା। ତାରପରେ ଦେଖମା, ଏଟା ବି ସିଙ୍ଗଲ ସପ୍ତା। ଇଟା ସିଙ୍ଗଲ ସପ୍ତା, ମେହେନ୍ଦି କଲରରେ ପିଙ୍କ କଲରର କମ୍ବିନେସନ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆମେ ସବୁ ଭିଡିଓରେ ରେଡ୍ କଲର ଦେଖାସୁଁ। ଆଉ ବଡି ଦେଖୁନ୍, କେତେ ବଢିଆ ଲାଗୁଛେ। କେତେ ବଢିଆ ଗ୍ଲେଜ ଆସୁଛେ। ଇଟା ବି ମାତ୍ର 7000 ଆସିଯିବା। ମାତ୍ର 7000। ବହୁତ ହି ବଢିଆ ଲାଗୁଛେ ଦେଖୁନ୍, ମାତ୍ର 7000 ବେଲେ ନାଇଁ? ହଁ। ତାରପରେ ଦେଖମା। ଇଟା ବି ସିଙ୍ଗଲ ସପ୍ତା ଅଛେ। ଆଉ ଅରେଞ୍ଜ କଲରରେ ବ୍ଲୁ କଲରର କମ୍ବିନେସନ ଅଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ଟିକେ ଅଧିକା ଥିବା ଯେନ୍ତା ଲାଗୁଛେ, କ୍ୱାଲିଟି ଭଲ ଲାଗୁଛେ ଏଟା। ନାଇଁ, ମାତ୍ର 7000 ମିଲିଯିବା। ଏଟା ବି? ଇଟା ବି ମାତ୍ର 7000 ମିଲିଯିବା। କେତେ ଫିନିସିଂ ଆର୍ କେତେ କାମ ଦେଖୁନ୍, କେତେ ଛୋଟ ଛୋଟ ପ୍ରିଣ୍ଟ ଉପରେ କେତେ କ୍ୱାଲିଟି ଦେଇଛେ ଦେଖୁନ୍, ସାଇନିଂ। ମାତ୍ର 7000 ଇଟା ବି ମିଲିଯିବା। ବହୁତ ବଢିଆ ଅଛି ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍ ଡବଲ ସପ୍ତା। ଡବଲ ସପ୍ତା, ଇଟା ଆଞ୍ଚଲରେ ବି ସପ୍ତା ଆସବା, ଦେଖୁନ୍। ଆଞ୍ଚଲରେ ବି ସପ୍ତା ଆସବା, ଆର୍ ତାର ବ୍ଲାଉଜ ପିସ୍‌ରେ ବି ସପ୍ତା ଆସବା। ବ୍ଲାଉଜ ପିସ୍ ୱାର୍କ ବି ସପ୍ତା ଆସବା। ପୁରା ବ୍ଲାଉଜ ପିସ୍ ୱାର୍କ ବାଗି ଇଟା କାମ ଅଛେ। ଆଉ ଦେଖୁନ୍ ବେବି ପିଙ୍କ, ଇଟା ମାତ୍ର 7500ରେ ମିଲିଯିବା। ଦେଖୁନ୍ କେତେ ବଢିଆ ଲାଗୁଛେ, ଦେଖୁନ୍ 7500ରେ ଦେଖୁନ୍ ଡବଲ ସପ୍ତା ଛଅ ଧଡ଼ିରେ ଅଛେ। ବହୁତ ବଢିଆ। ବଢିଆ ଲାଗୁଛେ, ମାତ୍ର 7500ରେ ମିଲିଯିବା। 7500 ଟଙ୍କା ଦେଖୁନ୍ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ନେଇ ପାରବେ। ତାରପରେ ଦେଖମା, ଏଟା ବି ଦେଖୁନ୍ ଡବଲ ସପ୍ତା। ଡବଲ ସପ୍ତା, ଏଟା ସାଇନିଂ ଆସୁଛେ ଏଟା। ଏଟା ଇଂଲିଶ କଲର ହେ। ଇଂଲିଶ କଲର ଅଛି, ଦେଖୁନ୍। ଇଂଲିଶ କଲରରେ ଅଛେ। ଏ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍ କେତେ ରିଫ୍ଲେକ୍ଟିଭ ହଉଛେ, କେନ୍ତା ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ଆସିଯିବା 8700ରେ ଆସିଯିବା। 8700 ଟଙ୍କାରେ ଦେଖୁନ୍, ବହୁତ ବଢିଆ ଅଛେ। ଏଟା ଡବଲ ବର୍ଡରରେ, ଡବଲ ବର୍ଡର ମଝିରେ ଏଟା ସପ୍ତା ଆସବା। ସପ୍ତା ଆସବା ଦେଖୁନ୍ ବର୍ଡର ମଝିରେ। ଏଟା ଦେଖୁନ୍ ଆଞ୍ଚଲ, ଏଟା ବ୍ଲାଉଜ ପିସ୍, ଏଟା ହେଲା ତାର ବଡି। ଦେଖୁନ୍ କେତେ ସାଇନିଂ ଆଉଛେ, କେତେ ବଢିଆ। କେତେ ସାଇନିଂ ବି ଆସୁଛେ। ଏଟା ଆସିଯିବା 6500ରେ ଆସିଯିବା। ମାତ୍ର 6500 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ଏଟା ଆସିଯିବା, ଏଟା କେତେଟା? ଆଠଟା ବର୍ଡର ଅଛି। ଆଠଟା ବର୍ଡର। ଆଠଟା ବର୍ଡରରେ, ହଁ, ଡବଲ ଷ୍ଟାର ସପ୍ତା ଅଛି। ଡବଲ ଷ୍ଟାର ସପ୍ତା ଦେଖୁନ୍। ବର୍ଡର ମଝିରେ ସପ୍ତା ଅଛି। ଏ ଦେଖୁନ୍ ଆଞ୍ଚଲ। ଆର୍ ଇତାର ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଆସବା। ସପ୍ତା ବି ଆସବା, ୱାର୍କ ବି ଆସବା। ଆଉ ଆଞ୍ଚଲରେ ବି ସପ୍ତା ଆସବା। ଇଟା ଆସବା ମାତ୍ର 7500ରେ ଆସିଯିବା। ଦେଖୁନ୍ କେତେ ବଢିଆ ଶାଢ଼ୀ ଦେଖୁନ୍, ମାତ୍ର 7500 ଟଙ୍କାରେ ଆପଣଙ୍କୁ ମିଲିଯିବା। ଏଟା ଦେଖୁନ୍, କୋଣାର୍କ ଡିଜାଇନରେ ଅଛେ। ଏଟା ବି ଡବଲ ଷ୍ଟାର ସପ୍ତା। ଡବଲ ଷ୍ଟାର ସପ୍ତା, କୋଣାର୍କ ଡିଜାଇନରେ ଅଛେ। କଫି କଲରର କମ୍ବିନେସନ ଅଛେ। ଏଟା ଡାର୍କ କଫି ହେ, ବ୍ଲାକ୍ ନୁହେ। ଏ ଦେଖୁନ୍ ଆଞ୍ଚଲ, ଏଟା ବ୍ଲାଉଜ ପିସ୍। ଏଟା ହେଲା ତାର ବଡି, ଦେଖୁନ୍ କେତେ ବଢିଆ ଦିଶୁଛି ଦେଖୁନ୍। ଇଟା ଆସିଯିବା 8700ରେ ଆସିଯିବା। ଦେଖୁନ୍ କେନ୍ତା ଦିଶୁଛି ଶାଢ଼ୀ, 8700 ଟଙ୍କାରେ ଆପଣମାନେ ନେଇ ପାରବେ। ଷ୍ଟାରର ବି ବହୁତ ବଢିଆ ଭେରାଇଟି ତାଙ୍କର ମିଲି ଏଟା ନୂଆ ଡିଜାଇନର ଷ୍ଟାର ଅଛି। ଏଟା ଷ୍ଟାର, ମାନେ ସପ୍ତା ଭିତରେ କଲର ଭରା। କଲର ଫେର୍ ଅଛି ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ଦେଖୁନ୍ ହରିଣ ଡିଜାଇନରେ ଅଛେ। ଛଅ ଧଡ଼ିରେ। ପୁରା ୟୁନିକ୍ ଆଞ୍ଚଲ ଅଛେ। ଏଟା ହେଲା ତାର କେତେ ବଢିଆ ଲାଗୁଛେ ଦେଖୁନ୍। ବହୁତ ବଢିଆ ଦିଶୁଛେ ଦେଖୁନ୍, ପୁରା ତ। ଏଟା କେତେ ସାଇନିଂ ବି ଆସୁଛେ। 11-12 ହେଇଥିବା ଯେନ୍ତା ଦିଶୁଛେ ଇଏ। ମାତ୍ର 9800ରେ ଆସିଯିବା। ମାତ୍ର? ମାତ୍ର 9800ରେ ଆସିଯିବା ଦେଖୁନ୍। କେନ୍ତା କ୍ୱାଲିଟି ଶାଢ଼ୀ ଦେଖୁନ୍, ମାଛ ଧଡ଼ି ଆପଣ ଦେଖିଲେ ଜାନି ପାରବେ। କେତେ ଫିନିସିଂ କାମ ବି ହେଇଛେ ଦେଖୁନ୍। ଆଜିର ସବୁଥିରୁ ହାଇ ଫାଇ କ୍ୱାଲିଟିର ଶାଢ଼ୀ ଯେନ୍ଟା ନା ବୋଲସନ୍ କେ। ମାତ୍ର 9800ରେ ମିଲିଯିବା। ମିଲିଯିବା ଦେଖୁନ୍, ଯେ ବି ପିନ୍ଧିବେ ପଚରୁଥିବେ ପାଇଲୋ ହେନ୍ତା ଶାଢ଼ୀ ଏଇଟା। ଇଟା ଆସବା ଡବଲ ଷ୍ଟାର। ଭାଇରାଲ କଲେକ୍ସନ ଯେନ୍ଟା। ଭାଇରାଲ କଲେକ୍ସନ ଇଟା। ଯେନ୍ଟା କି ପାଇବେ ଆଞ୍ଚଲରେ ବି ଷ୍ଟାର ସପ୍ତା। ଆଞ୍ଚଲରେ ବି ଷ୍ଟାର ସପ୍ତା ଆସବା। ଆଉ ତାର ବ୍ଲାଉଜ ୱାର୍କ ଆସିକରି ବ୍ଲାଉଜ ପିସ୍ ୱାର୍କ ବି ଥାଇକରି ଷ୍ଟାର ସପ୍ତା ଆସବା। ଷ୍ଟାର ସପ୍ତା ଆସିଯିବା। ଇଟା ଆସିଯିବା 10,200ରେ ଆସିଯିବା। ମାତ୍ର 10,200 ଟଙ୍କାରେ ଦେଖୁନ୍, ଡବଲ ଷ୍ଟାର ସପ୍ତା ଶାଢ଼ୀ ଆପଣମାନେ ନେଇ ପାରବେ। ରେଡ୍ କଲରରେ ବ୍ଲୁ କଲରର କମ୍ବିନେସନ ଅଛି। ଏଟା ଭାଇରାଲ ଷ୍ଟାର ସପ୍ତା। ଏଇ କଲେକ୍ସନ ଆପଣମାନେ କାଇଁ ଖୋଜି ଆସୁନ୍, ନାଇଁ ପାନ୍ ହେନ୍ତା କଲେକ୍ସନ ସମ୍ବଲପୁରରେ। ଦେଖମା। ବେଲେ ଇହାଦେ ଆମେ କଟନ ପାଟ ଟିକେ ଦେଖମା। କଟନ ପାଟର କଲେକ୍ସନ କିଛିଟା ଦେଖିଦେମା। ବାକି ପାଟ ବହୁତ ଭରିଛେ, ଲେକିନ୍ ଭିଡିଓରେ ନା ଦେଖା ହୁଏ, ଆପଣମାନେ ଦୁକାନେ ଭିଜିଟ କଲେ ସବୁ କଲେକ୍ସନ ଦେଖି ପାରବେ। ଦେଖୁନ୍, ଇଟା ରାନୀ କଲର ଅଛେ, ପିଙ୍କ କଲର ଅଛେ। ଇ ଶାଢ଼ୀ ଭିତରେ ଲାଇଟ୍ ଲାଗିଛେ କେଁ ବୋଲେ। କେତେ ପୁରା ଚମକୁଛେ ଶାଢ଼ୀଟା ପୁରା ପାଟ ବାଗି। ସେ ଗୁଲାପି କଲର ଲାଇଟ୍ ନାଇଁ ଆସି କେଁ? ହଁ। ହେନ୍ତା ଦିଶୁଛେ ଦେଖୁନ୍। ପୁରା ଏଇଟା ବକ୍ସ ଡିଜାଇନରେ ଅଛେ। ଡବଲ। ମାତ୍ର 6000ରେ ମିଲିଯିବା ଏଇଟା ଦେଖୁନ୍। ଡବଲ ଧଡ଼ି ଦେଖୁନ୍, କେନ୍ତା ଲାଇଟ୍ ଲାଗିଛେ ଦେଖୁନ୍। ପୁରା ସେ 20-25 ହଜାର ଟଙ୍କା ପାଟ ବାଗି ଦେଖୁନ୍। ପୁରା ଟିସୁ ବାଗି ଲାଗୁଛେ, ହେତକି ଗ୍ଲେଜ ଆସୁଛେ। ଲେକିନ୍ 6000 ଟଙ୍କାରେ ମିଲୁଛେ। ମାତ୍ର 6000ରେ କଟନ ପାଟ ହେ। କଟନ ପାଟ ଯେନ୍ ମାନେ ନେବେ ଜଲଦି ଟିକେ ବୁକିଂ କରୁନ୍। ଏଇଟା ବହୁତ ବଢିଆ କଲେକ୍ସନ, ପୁରା ଶସ୍ତା ଦାମରେ ମିଲି ଯାଉଛେ। ତାରପରେ ଦେଖମା, ଏଇଟା ଗୁଟେ ମାଛ ଧଡ଼ି ଅଛେ। ଏଇଟା ମାଛ ଧଡ଼ିରେ ଡବଲ ବର୍ଡର ଅଛେ। ଏଇଟା ବି ଦେଖୁନ୍ ଆଞ୍ଚଲ, ତାକର ଦେଖୁନ୍। ଏଇଟା ବି ମାତ୍ର 6200ରେ ମିଲିଯିବା। 6200 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ କେତେ ବଢିଆ ଡବଲ ବର୍ଡର ଶାଢ଼ୀ, ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରରେ। ଏଇଟା ବି ଡବଲ ବର୍ଡରରେ ଅଛେ। ଏଇଟା ବି 6200ରେ ମିଲିଯିବା। ଏଇଟା ଦେଖୁନ୍ ଆଞ୍ଚଲ। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଅଛେ। ଆଉ ବଡି ଦେଖୁନ୍, ମାତ୍ର 6200 ଟଙ୍କାରେ ମିଲିଯିବା, ସବୁଥିରେ ବ୍ଲାଉଜ ପିସ୍ ବି ଆସିଯିବା। ଏଇଟା ଦେଖୁନ୍, ସିଙ୍ଗଲ ବର୍ଡରରେ ଅଛେ। ଲିଲି ଫୁଲ ଡିଜାଇନ, କାଁ କାଁ ଡିଜାଇନ। ବହୁତ ବଢିଆ ବଢିଆ ଫୁଲ ମାନେ ଅଛେ ଇଟା। Single border. ଆଉ ଆଞ୍ଚଲ ବି ବହୁତ ବଢିଆ ଅଛେ। ଦେଖୁନ୍, ପାଟ ଶାଢୀ ବାଗି ଆଞ୍ଚଲ ଅଛେ। ଇଟା ମାତ୍ର 6500ରେ ଆସିଯିବା। ଶାଢୀର କ୍ୱାଲିଟି ଦେଖୁନ୍, ମାତ୍ର 6500 ଟଙ୍କା। ଦେଖୁନ୍, କେନ୍ ଲେଭେଲର ଶାଢୀ ତାକର ଦୁକାନରେ ମିଲୁଛେ। ତାରପରେ ଦେଖମା। ଇଟା ଗୁଟେ ଡବଲ ବର୍ଡରରେ ଅଛେ। ପଦ୍ମ ଫୁଲ ଉପରେ ଇଟା ଅଛେ। ଦେଖୁନ୍, ଡବଲ ମୟୂର ଅଛେ। ଏ ଦେଖୁନ୍ ଆଞ୍ଚଲ। ଇଟା ଆସିଯିବା, ମାତ୍ର 6000ରେ ଆସିଯିବା। ଦେଖୁନ୍, କେତେ ବଢିଆ ଶାଢୀ, ଡବଲ ବର୍ଡର ଦେଖୁନ୍, ମାତ୍ର 6000ରେ ଆସିଯିବା। 6000 ଟଙ୍କାରେ ବେଲେ ପୁରା ଶସ୍ତାରୁ ବି ଶସ୍ତା ଅଛେ। ଇଟା ଚଉଡ଼ା ବର୍ଡରରେ ଅଛେ, ଦେଖୁନ୍। ଇଟା ସେ ତଲେ ଇଟା ନର୍ତ୍ତକୀ ଅଛେ, ତପଇ ଅଛେ। 10 ଇଞ୍ଚି ଧଡ଼ିରେ ଅଛେ। 10 ଇଞ୍ଚି ଧଡ଼ିରେ ଅଛେ, ଦେଖୁନ୍, ଆଞ୍ଚଲରେ ବି। ଏଟା ତାର ବଡି ଦେଖୁନ୍, ବଡିର ଉପରେ ଦେଖୁନ୍, ପତର ଡିଜାଇନ ଥାଇକିରି କେନ୍ତା ଦିଶୁଛେ ଦେଖୁନ୍, ଭାଇରାଲ କଲେକ୍ସନ। ଇଟାର ଦାମ? ମାତ୍ର 8000ରେ ମିଲିଯିବା। ମାତ୍ର 8000 ଟଙ୍କାରେ ମିଲିଯିବା। ଏ ଦେଖୁନ୍, ତାର ବ୍ଲାଉଜରେ ୱାର୍କ ଅଛେ। ୱାର୍କ ଫେର୍ ଅଛେ ଦେଖୁନ୍, କେତେ ବଢିଆ ସୁନ୍ଦର ସୁନ୍ଦର ଶାଢୀ ଦେଖୁନ୍ ଆପଣ। ମାତ୍ର 8000ରେ ମିଲିଯିବା। ଏଟା ଦେଖୁନ୍, ଆପଣମାନେ ହୋଲସେଲ ଦାମରେ ଏଇ ସବୁ ଶାଢୀ ମାନେ ପାଇପାରବେ। ଯେନ୍ ଶାଢୀ ବି ଆପଣଙ୍କୁ ଏଇ ଭିତରୁ ପସନ୍ଦ ହେଲା, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେଠି ଫଟୋ ପଠେଇକରି ଆପଣମାନେ ଅନଲାଇନ ଅର୍ଡର କରୁନ୍। ଆର୍ ତାକନୁ ତ କଲେକ୍ସନ ବହୁତ ହି ଅଛେ, ଯେନ୍ ମାନେ ଦୁକାନକେ ଆସବେ ବେଲେ ବହୁତ ହି ସାରା କଲେକ୍ସନ ଦେଖବେ। ଆମେ ଭିଡିଓରେ ତ ଲିମିଟେଡ କଲେକ୍ସନ ଦେଖେଇଛୁ। ତାଙ୍କର ଦୁକାନର ଆଡ୍ରେସ ହେଲା ସମ୍ବଲପୁର ବଡ଼ବଜାର, ବଡ଼ବଜାର କୁଷ୍ଟାପଡ଼ାରେ ତାଙ୍କର ଘର ନେନ। କୁଷ୍ଟାପଡ଼ାନୁ ଆଗକେ 100 ମିଟର ଆଗକେ ରେଲୱେ ଷ୍ଟେସନ ଗଲା ରାସ୍ତାରେ ତାଙ୍କର ଦୁକାନ ଅଛେ। ଯେନ୍ ମାନେ ବି ବାହାରୁ ଆସୁଛନ୍, ତାଙ୍କର ଯଦି ଘର ତ ଆପଣ ଜାନି ବି ନା ପାରନ୍, ତାଙ୍କର ନମ୍ବରରେ କଲ୍ କରିଦେଲେ ଆପଣଙ୍କୁ ନିଜେ ଯାଇକରି ରିସିଭ୍ କରିକି ଆନବେ। ଏସବୁ କଲେକ୍ସନ ଆପଣମାନେ ନିଜେ ନିଜେ ଦେଖି ଦେଖି ନେଇପାରବେ। ତ ଏଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଆଉ ଭିଡିଓକେ ଗୁଟେ ଗୁଟେ ସେୟାର କରୁନ୍ ଯେନ୍ ମାନେ ଫେସବୁକ୍ ଦେଖୁଛନ୍, ଆଉ ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।